ମୋର୍ ଗୁରୁ ନାଁ ହେଲା ଅର୍ଜୁନ କୁମାର, ତାଙ୍କର ଘର ହେଲା ଭରୁଆକାନି, ପୋଷ୍ଟ ହେଲା ମହଖଣ୍ଡ, ଥାନା ହେଲା ତୁରେକେଲା। ସବୁ କଥା କେ କହେସି ରେ, ଆର୍ ଜିଲ୍ଲା ରଖଲା ବଲାଙ୍ଗୀର। ବୋଲେ ପିଇବୁ ବାସି ଥିର୍, ହଁ। ପେଟ୍ ଥଣ୍ଡା ଥିସି। ଆଚ୍ଛା। ଯେ ତମ ଗାଁରୁ ଜିଲ୍ଲା ବଲାଙ୍ଗୀର କେତେ କିଲୋମିଟର ହଉଛେ? ମା, 120 କିଲୋମିଟର ପଡୁଛେ ରେ, ତାର ମାନେ ଇଟା ଖରିଆର ବରଗଡ଼। ଓ, ହଁ। 120। ଆମର ଜିଲ୍ଲା ହେଲେ ପୁତା ଆମର କେନ୍ତା ସରକାର ସୁବିଧା କରିଦେଲା। କେନ୍ତା? ଆମ ଘର ନୁ ଏନ୍ତି ବାଡ଼ଦାର ନୁ ଡୋଙ୍ଗରି ବେଲେ ଡାଇରେକ୍ଟ ଜିଲ୍ଲା। ଆଚ୍ଛା, ହଇ ତମେ ବନେଇଛ ଜିଲ୍ଲା କି? ପିଲା ଗୋ, ଇଟା ହେଲା ମୋର୍ ଗୁରୁ ପରିଚୟ ପତ୍ର। ଏ ମା, ତମର ଗୁରୁଟା ଗଲା ବୋଲେ ଇହାଦେ ତମ ନିଜରଟା ଖାଇଯିବା। ଆଚ୍ଛା, ମୋରଟା ବି କହି ଦଉଛେ। ଓହୋ। ଶୁଣୁଥ। ଇ ଗୁଟେ ଗୁଟେ କରି କହୁଅଛ ପିଲା, ଇ ଚୁନୁତା ନାଁଟା ମୋର, ହେ ଗୋ ଚୁନୁତା ନାଁଟା ମୋର, ହେ ଗୋ ମାମୁ, ଜାନି ଜାନି କେତେ ପଚାର। ହଏ ଗୋ ପିଲା, ଜାନି ଜାନି କେତେ ପଚାର। ଆର୍ ଗୁଟେ ଗୁଟେ କରି କହୁଅଛ ପିଲା, ଚୁନୁତା ନାଁଟା ମୋର, ଆହା ଚୁନୁତା ନାଁଟା ମୋର। ହଏ ଗୋ ପିଲା, ଜାନି ଜାନି କେତେ ପଚାର। ହଏ ଗୋ ପିଲା, ଜାନି ଜାନି କେତେ ପଚାର। ଆଚ୍ଛା ଗୋ ପିଲା, ଇ ଗୁଡୁ ବଲି ସତେ ନାଁଟା ମୋର ଗୋ, ଗଡ଼ିଆ ଜୁଡ଼ରେ ଘର। ଇ ପଦ୍ମଖଣ୍ଡ ଥାନା ତୁରେକେଲା, ଜିଲ୍ଲା ଅଟେ ବଲାଙ୍ଗୀର। ଇ ଗୁଡୁ ବଲି ସତେ ନାଁଟା ମୋର ଗୋ, ଗଡ଼ିଆ ଜୁଡ଼ରେ ଘର। ଇ ପଦ୍ମଖଣ୍ଡ ଥାନା ତୁରେକେଲା, ଜିଲ୍ଲା ଅଟେ ବଲାଙ୍ଗୀର। ହଏ ଗୋ ମାମୁ, ଜାନି ଜାନି କେତେ ପଚାର। ହଏ ଗୋ ପିଲା, ଜାନି ଜାନି କେତେ ପଚାର। ଏହେ, ଆମ୍ ଖାଇ ଗୁନି ଜାମ୍ ଖାଇ ଗୁନି ପକେଇଦେନି ଟାହକ। ଆଚ୍ଛା। ଏହେ, ଆମ୍ ଖାଇ ଗୁନି ଜାମ୍ ଖାଇ ଗୁନି ପକେଇଦେନି ଟାହକ। ଏହେ, ଗୋପପୁରର କଥା ଲାଗି ଦୁତି ବୁଢ଼ୀକେ ଡାକ। ଏହେ, ଦୁତି ବୁଢ଼ୀ ବଲୁ ଅଛେ କେ ଯୁଗ ବୁଢ଼ା ହେଲା। ଏହେ, ଆଗେ ଗଲା ରେଲଗାଡ଼ି। ର, ନା ଗାଁ ପରିଚୟ ପତ୍ର ଶୁନଲ। ହଁ। ଇଛେନ୍ କେନ୍ତା କରବାର ଅଛେ କହ। ଏ ମା, ସବୁ ସରଲା ବେଲେ, ହଁ। ଇହାଦେ ତମକୁ ନିର୍ବନ୍ଧରେ ପଥ ଖୋଲା ଶୁଣାଗଲା। ଆଚ୍ଛା। ତାର ମାନେ ଯେନ୍ ଆଡ଼େ ଯେନ୍ ଆଡ଼େ ଯେ ପାର। ହଁ। ଏ ଦେ ଶୁଣ। ହଁ। ମାମୁଁ ଗୋ, ଇ ଧୀରେ ଧୀରେ ଦୁତି ନନି ଚାଲି ଆତେ ମନକେ ଜାନି। ଆସଲା ଗଲା କଥା ହେଲେ ପଦେ କହିଦେସି ଗା। କହିଦେ, କହିଦେ, କହିଦେ। ଇ ଧୀରେ ଧୀରେ ଦୁତି ନନି ଚାଲି ଆତେ ମନକେ ଜାନି। ଇ ଗୁପେ ଡାକସନ୍ ମତେ ଦୁତି, ଇ ସଜନୀ ଗୋ ମୁଇଁ ସୁରୁ ନନି। ଇ ଗୁପେ ଡାକସନ୍ ମତେ ଦୁତି ସଜନୀ ମା। ଇ ଗୁପେ ଡାକସନ୍ ମତେ ଦୁତି ସଜନୀ। ଧୀରେ ଧୀରେ ଦୁତି ନନି ଚାଲି ଆଛେ ମନକେ ଜାନି। ଧୀରେ ଧୀରେ ଦୁତି ନନି ଚାଲି ଆସେ ମନକେ ଜାନି। ଗୁପେ ଡାକସନ୍ ମତେ ଦୂତୀ ସଜନୀ ଗୋ ମୁଇଁ ସୁରୁ ନନି। ଗୁପେ ଡାକସନ୍ ମତେ ଦୂତୀ ସଜନୀ। ଗୁପେ ଡାକସନ୍ ମତେ ଦୂତୀ ସଜନୀ। ମୁଇଁ ସୁରୁ ନନି ଗୋ ସୁରୁ ନନି। ଗୁପେ ଡାକସନ୍ ମତେ ଦୂତୀ ସଜନୀ ମା। ଗୁପେ ଡାକସନ୍ ମତେ ଦୂତୀ ସଜନୀ। ଏ ଟିଟା ବଟ ଗାଛେ ରେ ବିନ ଗୁଡ଼ାତି କଣ୍ଡା ପାରେ। ଆଚ୍ଛା। ଏ ନନି ନାରକେଟା ବା ଆଜ୍ ନାଇଁ ହେଲେ କାଲକେ ହେବା। ହଁ। ଏ ଖେଇତା ସନ୍ତରାକେ ସୋର କରିଥା ଜୋର ତରାକେ। ହଁ। ଏ କୁବୁକୁଡୁ ଚାଙ୍ଗ ଚାଙ୍ଗ ପଇସାଟାକେ ପତରେ ଭାଙ୍ଗ। ଏ ରଙ୍ଗ ହଲଦି ଜିରା ମଧି ଗୋରେ ଦେହକେ ଯାଇଛେ ଭେଦି। ହଏ, ହଏ। ଏ ବେଲେ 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 ଦିଲା ଡାଲ ଶାଗ ଖାଇ ଗିଜରି ଗଲା। ଏ ହେ। ମାମୁଁ ଗୋ, ଆରେ ଦେହରେ ମୋର୍ ପଦା ଶାଢ଼ୀ ମା, ଦେହେ ପିନ୍ଧିଛେଁ ସଜାଡ଼ି। ଦେହରେ ମୋର୍ ପଦା ଶାଢ଼ୀ ଗୋ, ଦେହେ ପିନ୍ଧିଛେଁ ସଜାଡ଼ି। ଆର୍ କୁଚି ବାଲେ ମୋର୍ ଢୁଲିଆ କୁଚା। ଇ କୁଚି ବାଲେ ମୋର୍ ଢୁଲିଆ କୁଚା। ଇ ସାଜି ଅଛେଁ ମୁଇଁ ମୋର୍ ଗଜରା। ଓ, ବିଧାତା ମତେ ବର ଦେଲା ଗୋ, ବପୁରେ ଜନମ କଲା। ବିଧାତା ମତେ ବର ଦେଲା ଗୋ, ବପୁରେ ଜନମ କଲା। ଗୁପେ ଡାକସନ୍ ମତେ ଦୂତୀ ସଜନୀ ଗୋ ମୁଇଁ ସୁରୁ ନନି। ସଟକୁଛେ, କେନ୍ତା ସେ? ହଁ? ଠିକ୍ ହେଲା କି? ଇ ଗୁପେ ଡାକସନ୍ ମତେ ଦୂତୀ ସଜନୀ ଗୋ। ଗୁପେ ଡାକସନ୍ ମତେ ଦୂତୀ ସଜନୀ। ଏ ମୁଇଁ ସୁରୁ ନନି ଗୋ ଲହରମନି। ଏ ମୁଇଁ ସୁରୁ ନନି ଗୋ ଲହରମନି। ଗୁପେ ଡାକସନ୍ ମତେ ଦୂତୀ ସଜନୀ ଗୋ। ଗୁପେ ଡାକସନ୍ ମତେ ଦୂତୀ ସଜନୀ। ଏ ହେ, ଭାଞ୍ଜି କାଁ ବୋଲୁଛେ? ଏ ହେ, ମଗଶିର ମାସେ ଖେନି ମଡ଼ା। ଏ ହେ, ମଗଶିର ମାସେ ଖେନି ମଡ଼ା। ହଏ। ଏ ହେ, ପୁଷ୍ପୁନି ଦିନେ ପିଠା। ପିଠା। ଏ ମୋର୍ ବାବୁ ଲୋକର ଗୋଟେ ଖେଲେ ଟୁକିର ଲୋକର ଦୁଇଟା। ର, ର, ର। ଜୁଆନ ବେଲେ ପଟକା ପୁଟକି, ବୁଢ଼ା ହେଲେ ଛେପକା। ହଁ। ଏନ୍ତା କଥା କହିଲେ ମୋର୍ ଝାଲ ମଡ଼ାର ବାହାରି ଆସେ। ହେ, ମାନେ ଏଥିରେ ଯାସେ ନା ଗୋ। ପରେ ଏଇଛନ୍ ତୋର୍ ବଲ ବୟସ ଅଛେ ବୋଇଲେ ଦୁଇ ପଇସା କମେଇଥିବୁ ବୋଇଲେ ତୋର୍ ପରିବାରକେ କାମ ଦେବା। ଦେବା। ଆରେ ଇ ବୁଢ଼ା ବୋଇଲେ ମୁଇଁ ହଲ୍ ସାରେ ଘିନମି, ଜୁତମି, ବାନ୍ଧମି ବୋଲଛୁ ଯେ ପାରବୁ କେନ୍ ଆଡ଼ୁ କହ? ଏ ମା, ତିନ୍ ଗଡ଼ିଆ ହେଲେ ତ ଘରେ ବସିଥିବୁ। ହଁ। ଏଦେ ଶୁନ୍, ଇ ମଗଶିର ମାସେ ଖେନି ମଡ଼ା କାଣା ବୋଇଲୁ? ମଗଶିର ମାସେ ଖେନି ମଡ଼ା, ଫୁସପୁନି ଦିନେ ପିଠା। ଆଚ୍ଛା। ଆର୍ ଆମର୍ ବାବୁ ଲୋକର ଗୋଟେ ଖେଲେ ଟୁକିଲ ଲୋକର ହେନ୍ତି କାଣା ଅଛେ ଯେ ଦୁଇଟା? ଆଜ୍ଞା, ଗୋଟେ ବି ଜୁଆନ ବେଲେ ପଟକା ପୁଟକି, ବୁଢ଼ା ବେଲେ ଛେତକା। ଆଜ୍ଞା, ଗୋଟେ ବି ପଚରିଥିଲେ ଇ କଥା। କେନ୍ କଥା? ଇ କଥା କାଁ ବଏଲ ଯେ ବୁଆ, ମଗଶିର ମାସେ ଖେନି ମଡ଼ା ବଏଲବ ହୋ, ଆର୍ କାଣା ବଏଲବ ବୋଲିଥିଲେ। ଆଜ୍ଞା। ଆଶ୍ରି ଗନେ ନ। ବୋଇଲେ ଇ କଥା ତମକେ ଜଣା ନି? ନାଇଁ ମା, ମୁଇଁ କାଁ ଯେ ଜାନମି ରେ ବୁଆ? ଭଗବାନ ମଣିଷକେ ଗୁଟେ ଛଚେ ଗଢ଼ିଛେ। ଗଢ଼ିଛେ। ହେ ସୁନ୍ଦରୀ ସୁନ୍ଦରାର କଥା ମୁଇଁ କହି ନାଇଁ ପାରେ। କେନେ କଲା ଅଛେ, କେନେ ଗୁରା ଅଛେ, କେନେ ସୁନ୍ଦର ଅଛେ, କେନେ ଏନ୍ତା। ଭଗବାନ ହିଁ ଜୀବଦାନ ଗୁଟେ ଅଛେ। ଦେଇଛେ। ସବୁ ସୁନ୍ଦର କରି ଗଢ଼ି ଆନିଛେ ଦେଖ। ଆର୍ କାଣା ଦୁଇଟା ବଢ଼େଇ ଦେଇଛେ, ତୋର ମନେ ହିସାବ କର ହୋ। ଟୁକେଲ କାଣା ଦୁଇଟା ବଢ଼େଇ ଗୋ, ହେଉଛେ ଦଣ୍ଡ। ଦଣ୍ଡ। ଦଣ୍ଡକେ ବୁଝଲେ ପେସତ ଖଣ୍ଡ, ନେହେଲେ ଲଣ୍ଡ ଖଣ୍ଡ। ମୋର୍ କହେବାର କଥା କାଣା କି ଅଟକି କରି ଯେନ୍ କଥା କହେନି, ହଁ। ଯେନ୍ କଥା କହେବୁ ଯେ ଶାସ୍ତ୍ର ଭିତରେ ଥିଲା କଥା କହେବୁ, ଯେନ୍ କଥା କହେବୁ ଶରୀର ଜ୍ଞାନର କଥା କହେବୁ, କହେବୁ। ଯେନ୍ କଥା କହେବୁ ଯେ ପାଞ୍ଚ ଲୋକ ହଁ ବୋଲୁଥିବାର କଥା ହଁ କହେବୁ। ବୋଲୁଥିବାର କଥା କହେବୁ। ହଁ, ହଁ। ତ ଇଟା ହଉଛେ ଶରୀର ଜ୍ଞାନ, ଗୋଟେ ଶରୀର ଜ୍ଞାନର କଥା। ଶରୀର ଜ୍ଞାନର କଥା ଇଟା। ହେନ୍ତି ବୋଇଲେ ଚଲବା। ହଁ, ଶରୀର ଜ୍ଞାନର କଥା ଇଟା। ହଁ। ବୋଇଲେ ତମେ ଟୁକେଲ ଲୋକ ବିହା ବରପନ ନି ହେସ? ହଏ ବୁଆ। ଟୁକେଲ ଲୋକ ତ ବିହା ନି ହେଲେ ଆର୍ ଘରେ ଥିସି। ହଏ। ଯେ ବୁଆର ବଦଲନେ ଶ୍ୱଶୁର ମିଲୁଛେ। ହଁ, ହଁ, ହଁ। ମାର ବଦଲନେ ଶାଶ ମିଲୁଛେ। ଶାଶଟେ ମିଲୁଛେ। ଭାଇର ବଦଲନେ ଦିଅର। ଦିଅରଟେ ମିଲୁଛେ। ବୁହେନର ବଦଲନେ ନଣନ୍ଦ। ନଣନ୍ଦଟେ ମିଲୁଛେ। ଲାଟ୍ରିନ୍ ବଦଲନେ ଲାଟ୍ରିନ୍, ବାଥରୁମ୍ ବଦଲନେ ଆରେ ତୁଇ ତୋର ଘରେ ଯେତେ ୟୁଜ କରୁଛୁ, ଶାଶ ଶ୍ୱଶୁର ଘରକେ ଗଲେ ହେତେ ୟୁଜ କରବୁ। ମାତ୍ର ହଁ। ସତରେ ଖାସି, ହଁ। ଏ ତମେ ଟୁକେଲ ଲୋକ, ହଁ। କାଁଟା ଛାଡ଼ି କରି ଯାଏସ ଯେ ସ୍ୱାମୀ ବଲବାଟା ମିଲସି? କେନ୍ତା କଥା କହେସି? କେନ୍ତା କଥା? ଘର ଦୁଆର କେ ସବୁ ଛାଡ଼ି କରି ଯିବୁ ବୋଇଲେ, ତୋ ମା ବାପା ଘର ଦୁଆର ଜମିନ ବାଡ଼ି କେ ଲୋକ ବାକ କେ ଛାଡ଼ି କରି ଯିବୁ ବୋଇଲେ, ସିଆଡ଼େ କେନ୍ତା ମଦୁଆ ହେନେ ତ ଆର୍ ବେଶୀ ଲୋକ ବାକ ରେ ବେଡ଼ି। ହେଁ? ହେନେ ତ ଆର୍ ବେଶୀ ଲୋକ ବାକ ପାଏବୁ। କେନ୍ତା ସେ ବୋଇଲୁ? ଆର୍ କାଣା ଛାଡ଼ି କରି ଯାଏସନ୍ ବୁଆ? ମୁଇଁ ତ ସୋର ନାଇଁ ପାଏ। ଇଟା କହେନି ଯେ ମଗଶିର ମାସେ ଖେନି ମଡ଼ା ଫୁସକୁନି ଦିନେ ପିଠା, ହଁ। ଆର୍ ବାବୁ ଲୋକର ଗୋଟେ ଖେଲେ ଟୁକିଲ ଲୋକର ଦୁଇଟା। ଆଚ୍ଛା, ଆଚ୍ଛା। ଟୁକିଲ ଲୋକ ନିଜର ବଂଶ ଗୋତ୍ର କେ ଛାଡ଼ି କରି ଯିବ ବୋଇଲେ ସ୍ୱାମୀ ବଲବାଟା ପାଏବ। ଆଚ୍ଛା। ବୋଇଲେ ଯେତେ ଦିନ ପର୍ଯ୍ୟନ୍ତ ତମର ବୁଆ ମା ଘରେ ନାଇଁ ଥିବ କେଁ? ହଁ। ତମର କୁଆଁରୀପନ ଥିବା। ହଁ, ଇଏ ମା ବାବାର ଆଡ୍ରେସ ଦଉଥିବୁ। ହଁ। ଯେତେବେଲେ ବି ଯେନ୍ଟା ହେଲେ ବି କୁମାରୀ, ଅମକା କି ଢିମକା, ବୁଆ ଜାଣା ବି ଲେଖି ପାରଲୁ। ତମର ବୁଆର ଆଡ୍ରେସ। ବାପାର ଆଡ୍ରେସ ଥି ଚଲୁଥିବୁ। ଯେନ୍ ଦିନେ ପରର ପିଲା ଗୋଟେ ହେବା ପୁତା, ହଁ। ତମର ହାତ ଧରବା, ହଁ। ବିହା ବରପନ ହେବ, ହଁ। ମଙ୍ଗଳଂ ଭଗବାନ ବିଷ୍ଣୁ ଟେ, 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 ରେ, ଟେ। ତ ସେ ଦିନୁ ତୋର ବଂଶଟା ବଦଲି ଯିବା। ବୋଇଲେ? ହେଥିର୍ ଲାଗି ଟୁକିଲ ଲୋକର ବଂଶ ଦୁଇଟା। ଓହୋ, ଟୁକିଲ ଲୋକର ବଂଶ ଦୁଇଟା। ଜୁଆନ ଥିବା ପତେ ମା ବୁଆ ଘର ବଂଶ, ବିହା ହେବୁ ବେଲେ ସ୍ୱାମୀର ବଂଶ। ସ୍ୱାମୀର ବଂଶ ଚଲବା। ଆରୁ ଇ ଜୁଆନ ବେଲେ ପଟକା ପୁଟକି, ବୁଢ଼ା ବେଲେ ଛେତକା ବଇନୁ, ଇଟା ନାଇଁ ବୁଝି ନାଇଁ ବାପା, ମୁଇଁ ସୋର ସୁତର ନାଇଁ ପାଏଁ, ବୁଢ଼ା ବୁଢ଼ୀ ଲୋକ ରେ ବାବୁ। ଇଟା ହଉଛେ ଆମର ବାଟକେ ଇ ବର୍ଷ 8000 ପତେ ଯାଇଥିଲା ନ। କେତେ? 8000। ଗଲା ମଙ୍ଗଳବାର ରେଟ୍ ଗିରଲା ବୋଲୁଥିଲେ। ଇଟା ହଉଛେ କପା ରେ ବେଡ଼ି। ହେଁ? କପା, କପା। କପା ଯଦି ଆଚ୍ଛା ଜୁଆନ ହେଇଥିବା ଏନ୍ତା ପଟକି କରି ରଖିଥିସି ଗୋ। ହଁ। ହେତେ, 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 ହେତେ କପା ଯଦି ବୁଢ଼ା ହେଇଯିବା, ଛେତକା। ଗିଜରି ଦେବା ବାବୁ। ହଁ, ହେଟା ତାର ଆଦି। ମାମୁ ଗୋ, ଶୁନ ମୋର କଥା। ହଁ, ମା। ମୋର ମନ ଠିକ ନାଇଁ ନ, ତୁଇ ଯେତେ କଥା ନାଇଁ କହୁଛୁ। କେନ୍ତା ଇ ବାତି ବାତି ଲାଗୁଛେ କି? ମୁଇଁ ପଙ୍ଖା ଥି ଉଡ଼େଇ ଦଉଛେ। ହଁ। ଦେଖ ଶୁନ, ମୋର ମନ ଠିକ ନାଇଁ ନ, ମୁଇଁ ନିଜେ ବୁଝି ନାଇଁ ପାରଲୁ। ନାଇଁ, ନାଇଁ, ମୁଇଁ ଜର ଜର ଆନଥିବା କେ ବୋଲୁଛେ ହୋ। ମତେ କିଏ ଜଣେ ଯେ ଦୂତି, ଦୂତି ବଏଲା ଆର୍ ଦେଖ ଡାକିଛେ। କ୍ୟା ବୋଲି ଡାକିଛେ? ଦୂତି କା ବଏଲା। ଇ ଦୂତି କା ବୋଲି ଦେଲା ଯେ ଅନ୍ୟାୟ ହେଇଗଲା। ହଁ, ଇ ଗୁଟେ ଲୋକ କେ ଦୂତି କା ବଲବା? ଏ ଗୋ, ଜି ସାମାନ୍ୟ କଥା ଗୁଟେ କହେଲା କେ ମୋର ଲୋକ ଧପଟି କରି ପଲେଇ ଏଟା ସାମାନ୍ୟ କଥା ଆଜ୍ଞା? ଯଦି ବି ଦୂତି କା ବୋଲି ଦେଲା, ହଁ। ବେଲେ ନପି କରି ଖା ବୋଲି ଦେଇଥି। ପରମସିଆ ନାଇଁ ତ, ଇ ଶୁଇଲା ମାଇକିନା କେନ୍ତା ଜାନବା ମତେ ଗୁଟେ ଲୋକ ଡାକୁଛେ ବୋଲି? ଇଟା ମୁଇଁ ହାବାତି ପଲେଇଛି। ଏ ମା, ସବୁ କରୁ ପୁତା ହାବାତି ନି ଆବୁ, ବେଲେ ହାବାତି ଉଡ଼ଲୁ ବେଲେ ଗୋଛା ବୁଠା ଖାଚକେ ତର ନେବା। ହେନ୍ତା? ହଁ। ଡାକି ଦେଖମା। ଯେ ସେ ହେଥିର୍ ଲାଗି ପଲେଇଛୁ। ହେଥିର୍ ଲାଗି ମୁଇଁ ପଲେଇଛେଁ ବୋଇଲେ ଜାନିଛ ବୋଇଲେ କହିଦିଅ, ନାଇଲେ କେନ ଅଛେ ମୁଇଁ ଡାକସି। ନେ ମା, ହେ ବାଦ ଦେ, ମତେ ଜଣା ନାଇଁ, ତମେ ପାରୁଛ ବୋଇଲେ ଡାକ ପଛେ। ହେନ୍ତା? ହଏ। ଡାକି ଦେଖମା। ହଁ, ଡାକି ଦେଖ, ଡାକି ଦେଖ, ଡାକି ଦେଖ। ମା ଗୋ। ଡାକି ଦେଖ, ଡାକି। ଇ ମାମୁ ଗୋ, ମୁଇଁ ଦୂତିର ଶାଳୀ ରେ, ପିଲା ମୁଇଁ ଚହଟ ମଲି। ଇଟା କେବେ ମଲୁ? ଜିନ୍ଦା ଅଛେ ତ ଭଗବାନ କେତେ ଦିନ ଲାଗେ। ଆରେ ମୁଇଁ ଚହଟି ମନି ବଲସେ ଯେ ଇଟା କେବେ ମଲା? ଇ ମୁଇଁ ଦୂତିର ଶାଳୀ ଗୋ, ମାମୁ ମୁଇଁ ଚହଟ ମଲି। ଆର୍ ଅନ୍ଧା ରାତି କେ ଡାକୁଚା ଦୁରି ଦୂତି କା ବଲି। ଆର୍ ଅନ୍ଧା ରାତି କେ ଡାକୁଚା ଦୁରି ଦୂତି କା ବଲି। ଏ ଗୋ, ଆର୍ ମୁଇଁ ଦୂତିର ଶାଳୀ ରେ, ପିଲା ମୁଇଁ ଚହଟ ମଲି। ଆର୍ ମୁଇଁ ଦୂତିର ଶାଳୀ ଗୋ, ମୁଇଁ ଚହଟ ମଲି। ଏ ଭାଞ୍ଜି କେ ବୋଲୁଛେ? କାଁ ବୋଲୁଛ? ଏ ଗାଡ଼ି ମେ ଚାର ଡରାବର। ଚାର ଡରାବର। ଏ ଚାର ଡରାବର ଏକ ସବାରି। ଏକ ସବାରି। ଏ ଉସକା ପିଛେ ଦୁନିଆ ସାରି। ହେଥିର୍ ଲାଗି ମୋର୍ ରିସ୍ କାନ୍ ଜଲି ଆର୍ ପୁଡ଼ି ଯାଏସି। ଏଗା, ଡିଷ୍ଟର୍ବ କରବାର କଥା କହେସି, ହେଁ? अरे, एक गाड़ी में चार ड्राइवर। हाँ। चार ड्राइवर में एक सवारी। एक सवारी। उसका पीछे दुनिया सारी। ହଁ, ହଁ। କେଡ଼େ ବଡ଼ କଥାଟେ କହିଛୁ। ମୋର୍ ଦେଖବାରୁ ଗୁଟେ ଗାଡ଼ିକେ ଗୁଟେ ଡ୍ରାଇଭର ଚଲାସି। ଚଲାସି। ଯଦି ଡ୍ରାଇଭରକେ ଅସୁବିଧା ହେଲା ବୋଇଲେ ମାଲିକ ମାନେ ନୂଆ ଡ୍ରାଇଭର ଲଗାସନ୍। ଲଗାସନ୍। ଇ ତୋର୍ ଗାଡ଼ି ଥି ଚାରଟା ସିଟ୍ ଅଛେ। ଚାରଟା ସିଟ୍ ତ ନାଇଁ ନା ପୁତା, ଚାରଟା ଷ୍ଟେରିଂ ପାଇବ। ଆଚ୍ଛା, ଚାରଟା ଷ୍ଟେରିଂ ଅଛେ, ତାପରେ ଗୁଟେ ସବାରୀ ଅଛେ, ତାର ପଛରେ ଦୁନିଆ ସାରି। ମନ୍ଦ ନୁ ବୁଝା। ମା ଆଚନେ କହିଥିନି, ହେଉଛେ ଦଣ୍ଡ, ବୁଝଲେ ପେବ ଖଣ୍ଡ। ଖଣ୍ଡ। ଦଣ୍ଡବତ କେନ କୋଦଣ୍ଡଧର ଦଣ୍ଡେ ଦଣ୍ଡିଛ ଦଣ୍ଡକା ଅସୁର ଦଣ୍ଡ ଦର୍ପଦଳି କାଳୀ ପାଦରେ ଦଣ୍ଡେ ମୋତେ କୃପା କର। ହେ ଭଗବାନ। ଦଣ୍ଡ ନର ସାଇଁ ତୋ ପ୍ରସାଦେ ମୁଇଁ ଦଣ୍ଡଧର ପ୍ରଭୁ ଦୁଃଖକୁ ଖଣ୍ଡନ କର। ଖଣ୍ଡନ କର। ଗୋପୀ ଗଣକୁ କଲ ଲଣ୍ଡ ଭଣ୍ଡ ଭଣ୍ଡ ବକାସୁର ଚିରିଲ ତୁଣ୍ଡ ଅଗା ବକା ସେ ଦୁର୍ଦଣ୍ଡ ଦଣ୍ଡ ଅନୁପାସେ ଆସି କାଶୀ ଭାସେ ଡମ୍ବରୁଧର ପାଷଣ୍ଡ। ପାଷଣ୍ଡ ବଏଲା। ଅପୁତ୍ରୀକେ ପୁତ୍ର ହେସି, ନିର୍ଦ୍ଧନୀକେ ଧନ ହେସି, ଇଟା କହେସନ୍ ଝାମୁ ଯାତ୍ରା। ଝାମୁ ଯାତ୍ରା କହେସନ୍। ଯେନ୍ଟା ମାଗୋ ଶରୀର ଜ୍ଞାନ ନୁ ଜ୍ଞାନ ନେ ପୁତା। ହଁ, ହଁ, ହଁ। ଭୁଇଁ ଆସନ ଠାନୁ ଆସନ ନି ନ ଗୋ। ଜନ ଉକିଆ ଠାନୁ ବଡ଼ବାରି ଉକିଆ ନି। ଉକିଆ ନି ନ। ଆରେ ଆମର ଇ କଲି ଯୁଗେ ମା ବୁଆକେ ଛାଡ଼ିଦେଲେ ଶ୍ରେଷ୍ଠ ଭଗବାନ ନି ନ ବଏଲା। କଲି ଯୁଗେ କାଣା ହଉଛେ ଜାନସୁ? କାଣା ହଉଛେ? ଛାଟାଙ୍ଗ ପୁରାଣ ଗୋଟେ ଏବେ ମୁଇଁ ଲେଖୁଛେଁ। ମା କାଁ ବଏଲି? ଆର୍ 15 ଦିନ ଭିତରେ ବାହାରି ଯିବା। ହଁ, ହଁ, ହଁ। ଏକ ନମ୍ବର ନେ ଲେଖା ହେଇଛେ। ମା ବୁଆକେ ଛାଡ଼ି କରି କଲି ଯୁଗେ ଲୋକ୍ ପୂଜା କରୁଛନ୍ ପୁତଲା। ପୁତଲା। ମା ବୁଆକେ ଛାଡ଼ି କରି କଲି ଯୁଗେ ଲୋକ୍ ପୂଜା କରୁଛନ୍ ପୁତଲା। ହେଥିର୍ ଲାଗି କୁକୁର ଯେ କରି ଦେବତା ସାଲେ। ହେ କୁକୁର ବି ସାମାନ୍ୟ ଲୋକ୍ ନୁହେଁ ସେ ରେ ବୁଆ। ଶମ୍ଭୁ, ସ୍ୱୟମ୍ଭୁ। ହ୍ୟାଲୋ, ଆଜିକାର ଶୁଭ ରଜନୀ ଆମର ଯେନ୍ କି ହିତେଶ ବାଲକର ଅନ୍ନପ୍ରାଶନ ଉପଲକ୍ଷେ ମଞ୍ଚାସୀନ ହୋଇଥିବା ମହାନ ପୌରାଣିକ ଦଣ୍ଡ ନୃତ୍ୟ ରାଧାକୃଷ୍ଣ ପ୍ରଥମ ଭେଟ। ଉକ୍ତ ଦଣ୍ଡ ନୃତ୍ୟରେ ଆମର ଶମ୍ଭୁ ବାଲକ କଳାର, ସ୍ୱୟମ୍ଭୁ ବାଲକ କଳାର ସମ୍ମାନରେ 20 20 40 ଟଙ୍କା ଦେଇଛନ୍। ମା ବାଗ୍ବାଦିନୀ ସରସ୍ୱତୀ ତାକୁ ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ। ବୋଲ ଆନନ୍ଦ ସାଗର ବାର ହରି ବୋଲ। ହରି ବୋଲ। ମା ଆୟୁଷ ଦେବୀ 120 ବର୍ଷ ପୂର୍ଣ୍ଣାୟୁ କରନ୍ତୁ। ବୋଲ ଆନନ୍ଦ ସାଗର ବାର ହରି ବୋଲ। ହରି ବୋଲ। ମା ଶକ୍ତିମୟୀ ଜଗତ ଜନନୀ ଦୁର୍ଗତି ନାଶିନୀ ଦୁର୍ଗା ତାକୁ ଶକ୍ତି ପ୍ରଦାନ କରନ୍ତୁ। ବୋଲ ଆନନ୍ଦ ସାଗର ବାର ହରି ବୋଲ। ହରି ବୋଲ। ତାଙ୍କ ନବଗଣ ପିଲା ଶାନ୍ତି ରଖନ୍ତୁ, ତାଙ୍କ ପରିବାରକୁ କୁଶଳରେ ରଖିଥାନ୍ତୁ। ବୋଲ ଆନନ୍ଦ ସାଗର ବାର ହରି ବୋଲ। ହରି ବୋଲ। আগন্তু রাজ বহু রাজলক্ষ্মী সর্বার্থ সকলার সিদ্ধি আর্বাচরণ দুষ্ট বিনাশ হেতু হরি হরি দদ্য গোবিন্দ চরণারবিন্দম। बोलो जय जगन्नाथ स्वामी की, बोलो भारत माता की। ଜୟ। ଇ ଅନ୍ଧାର ରାତି କା, ବୁଝେଇ ଦେ। ହଁ, ଦେଖ ତ। ଓଏ ଗୋ, ଇଟା ହଉଛେ ଶରୀର ଜ୍ଞାନର କଥା। ଶରୀର ଜ୍ଞାନର କଥା। एक गाड़ी में चार ड्राइवर, चार ड्राइवर में एक सवारी, उसका पीछे दुनिया सारी। ଦୁନିଆ ସାରି ବୁଆ। ଯେତେବେଲେ ମାନେ ମରି ନାଇଁ ଯାସି। ମାନେ ମରି ଯାଉଛେ ରେ ବୁଆ। ମରା ଖଟେ ଆନସତ୍। ହଁ। ଖଟ କେ ଲେହେଟେ ଦେଲେ ସେଟା ହେଲା ଯେ ଗୁଟେ ଗାଡ଼ି। ଗୁଟେ ଗାଡ଼ି ନାଇଁ ସେ, ଗୁଟେ ଦିନ ଲାଗି, ତାର ଲାଗି ଗୁଟେ ରଥ ଏ ସେଟା। ସେଥି ଚାରଟା ଡ୍ରାଇଭର ନି ହେଲେ ପୁତା ସେ ଗାଡ଼ି ଚାଲିବ ନାହିଁ। ଓଇ ରେ ବୁଆ, ଆଗେ ଦୁଇ, ପଛେ ଦୁଇ ନାଇଁ ବୁଝିଲେ କେନ ଆଡୁ ଚାଲବା? एक गाड़ी में चार ड्राइवर। ଚାର ଡ୍ରାଇଭର। चार ड्राइवर में एक सवारी। ସବାରୀ ବୋଲେ କିଏ? ସବାରୀ ବୋଲେ ସେ ମୁର୍ଦାର। ଦେଖ। राम नाम सत्य है, हरि नाम सत्य कहते लगे। उसका पीछे दुनिया सारी ଉପାୟ କରି ଯିବା ହେ, ଶରୀର ଜ୍ଞାନର କଥା ନାଇଁ ସେ। ଇ ଅନ୍ଧାର ରାତି କାହାର ଜାତି ବୁଡ଼ି ଗଲାନ ଗତିରେ, ପିଲା ବୁଡ଼ି ଗଲାନ ଗତିରେ, ପିଲା ବୁଡ଼ି ଗଲାନ ଗତି। ଆର ଜୁତି ଜୁତି ଡାକ ଶୁଣି କରି ପିଲା ନାଇଁ ଆସୁଛେ ରାତି। ଅନ୍ଧାର ରାତି କାହାର ଜାତି ବୁଡ଼ି ଗଲାନ ଗତି ଗୋ, ପିଲା ବୁଡ଼ି ଗଲାନ ଗତିରେ, ପିଲା ବୁଡ଼ି ଗଲାନ ଗତି। ଆର ଜୁତି ଡାକ ଶୁଣି କରି ପିଲା ନାଇଁ ଆସୁଛେ ରାତି। ଆରୁ କେ ଡାକୁଛ କହ ଗୋ ମାମୁ? ଆରୁ କେ ଡାକୁଛ କହ ଗୋ ପିଲା ରାତ ଗଲାନ ଗଡ଼ି। ଆ, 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 ଏ ଗୋ, ଆର୍ ମୁଇଁ ଜୁତି ରସାଲି ରେ ପିଲା ମୁଇଁ ଚହଟ ମଲି। ଆର୍ ମୁଇଁ ଜୁତି ରସାଲି ରେ ପିଲା ମୁଇଁ ଚହଟ ମଲି। ଶ୍ୱଶୁର ବଡ଼େ ସୁତାର ଦିଅର ଖରତର ଗୋ ମାମୁ, ଦିଅର ଖରତର ରେ ପିଲା, ଦିଅର ଖରତର। ଆର୍ ଅନ୍ଧାର ଲାଗୁଛେ, ଲାଗୁଛେ ଡର ଡର। ଏ ମୋର୍ ଶ୍ୱଶୁର ବଡ଼େ ସୁତାର ଦିଅର ଖରତର ଗୋ ପିଲା, ଦିଅର ଖରତର ରେ ପିଲା, ଦିଅର ଖରତର। ଅନ୍ଧାର ରାତି ଚାଲି ଆସୁଛେ, ଲାଗୁଛେ ଡର ଡର। ଆର ନଣଦ ଟୁରି ବଡ଼ ଚତୁରୀ। ଚତୁରୀ ନାରାୟଣ ଲଗେ ଭାରି। ଆର ମୁଇଁ ଦୁତିର ଶାଲି ଗୋ ପିଲା, ମୁଇଁ ଚହଟ ମଲି। ଆର ମୁଇଁ ଦୁତିର ଶାଲି ରେ ପିଲା, ମୁଇଁ ଚହଟ ମଲି। ଚିଟପୁଟ ନାଇଁ ଦେଖ। ଚା ଗିଲାସ ଦିଅ ତ ଭଞ୍ଜା। ଶୁଣ। सुना। କେନ୍ତା କର୍ମା? आगे भी खंडाला। ଆର୍ ଥରେ गाएंगे, फिरेंगे, यस करेंगे और क्या? ओह, क्या बोलती तू? ଆର୍ ଥରେ ଡାକି ଦେଖମି କେଁ? ଆଗୋ ଇ କେ ଡାକ ଦେଲା, କାଁ କଥା ହେଲା? ଇ ମୋର୍ ଝୁମୁରାଟା ଭାଙ୍ଗି ଗଲା। ଦୁତି ବଲି କେ ଡାକୁଛେ ପିଲା, କାନେ ଶୁଭିଲା। ଦୁତି ବଲି କେ ଡାକୁଛେ ପିଲା, କାନେ ଶୁଭିଲା। ଆର୍ କେ ଡାକ ଦେଲା, କାଁ କଥା ହେଲା? ଇ ମୋର୍ ଝୁମୁରାଟା ଭାଙ୍ଗି ଗଲା। ହଏ ଗୋ, ଝୁମୁରା ମୋର୍ ଭାଙ୍ଗି ଗଲା। ଦୁତି ବଲି କେ ଡାକୁଛେ ପିଲା, କାନେ ଶୁଭିଲା। ଦୁତି ବଲି କେ ଡାକୁଛ ପିଲା, କାନେ ଶୁଭିଲା। ଆଗୋ ଇ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଆସି ଚତୁରୀ ଆସ ଝାଙ୍କରି ମା, ଡାକୁଛେ ଥରକେ ଥର। ଆଗୋ ହେ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଇ ଦୁତି ଚତୁରୀ ଆସ ଝାଙ୍କରି ଗୋ, ଡାକୁଛେ ଥରକେ ଥର। ଶୁନ କିଏ କେନେ ଭେଲ, କାଣା ହେଲା? ଦୁତି ବଲି କେ ଡାକୁଛେ ପିଲା, କାନେ ଶୁଭିଲା। ଦୁତି ବଲି କେ ଡାକୁଛେ ପିଲା, କାନେ ଶୁଭିଲା। ଫାଟ ବୁଡ଼ା ଫାଟକେ ଥାକ, ଦୁତି ବୁଡ଼ି ଛାଟକେ ଥାକ। ଏ ଫାଟ ବୁଡ଼ା ଫଟକିଲା। ଏ ଖେଇ କରିକେ ଦୁକୁର ପୁଜୁର ନେ ଖେଇକେ ଗୁଲଗୁଲା। ଏ ମାଛ ମାରି କରି ଟାଙ୍ଗନି ଚୁରି ପହନ ଭିତରେ ଶୋ। ଏ ରହ ଫଗୁନ, ରହ ବୁଡ଼ି ଯିବାରେ। ଦେଖି କର କେତେ ଦିନ ଗୋ। ରାସ୍ତା କେନେ ଗୋ, ରାସ୍ତା ନା ଥିବ ତ ଗାଡ଼ି ଆକ୍ସିଡେଣ୍ଟ ହେବା। ଆଗୋ ସେ ନନ୍ଦ କୁମାର, ସେ ଦଗାଦାର ଡାକୁଥିବେ ଭେଲ ମତେ। ଆର୍ ବେଜେସି ଚାଲିବ, ଆର୍ ଆଦମି ଫିରିମା ଡାକୁଛେ କେତେ ନି କେତେ। ଏ ନନ୍ଦ କୁମାର, ସେ ଦଗାଦାର ଡାକୁଥିବେ ଭେଲ ମତେ। ଆର୍ ଫିର୍ ଯାସି ଚାଲିବ, ଆର୍ ଆଦମି ଫିରିମା ଡାକୁଛେ କେତେ ନି କେତେ। ହେ ଦେଖ କିଏ କେନେ ଭେଲ କାଣା ହେଲା। ଦୂତୀ ବୋଲି କେ ଡାକୁଛେ ପିଲା କାନେ ଶୁଭିଲା। ଏ ଦୂତୀ ବୋଲି କେ ଡାକୁଛ ପିଲା କାନେ ଶୁଭିଲା। ଏ ଦେ ଶୁନ୍, ଚିଟପୁଟ ନାଇଁ ଦେଖ, ମତେ କହେଲା ନାଇଁ ବଲବୁ। କାଣା ଚିଟପୁଟ ନାଇଁ? ସେ ପିଲା ମତେ ପାସରି ଦେଇଥିବେ ନ। ଏ ମାହି, କେତେ ଲୋକ ଆସି ଠକଲା ନା ଯେ। ହେନ୍ତା। ଇ କହେଲା ଯେ କଲା କାହ୍ନୁ, ଇ ଦେଲ ପାସରି। କେଶବ ମୁରଲୀଧାରୀ। ଏନ୍ତା ଡାକି ଦେଇକରି ପଲାବାର ଲୋକକେ ଧୋକାଦାର ବଲସନ୍। ହେଁ? ହେଲା ଯେ କଲା କାହ୍ନୁ ଦେଲ ପାସରି। ଆରେ ହେଲା ଯେ ନୀଲମଣି ଦେଲ ପାସରି, ମତେ ଗଲେ ନ ଭୁଲି। ଆର୍ କଥା ଦେଇଥିଲେ ମୁଁ ଜୀବନ କେଶବ ମୁରଲୀଧାରୀ। ଆର୍ କଥା ଦେଇଥିଲେ ମୁଁ ଜୀବନ ଧନ କେଶବ ମୁରଲୀଧାରୀ। ଇ ରଖିଛେ ମଲି ଫୁଲର ହାର ହେ ଶ୍ୟାମ ଘନ। ଲଗାମି ବାସ ଚନ୍ଦନ ହେ ଶ୍ୟାମ ଘନ। ରଖିଛେ ମଲି ଫୁଲର ହାର ହେ ଶ୍ୟାମ ଘନ। ଲଗାମି ବାସ ଚନ୍ଦନ ହେ ଶ୍ୟାମ ଘନ। ରାଧେ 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 ରାଧେ। ଆର୍ ବାଟ ଦେଖୁଛେ କେବେ କାହ୍ନୁ ଆଏବେ ବୋଲି। ଆର୍ ଘର ଢୁକିଛେ କେବେ କାହ୍ନୁ ଆଏବେ ବୋଲି, ସତେ ଆଏବେ ବୋଲି। ଇ କଥା ଦେଇଥିଲେ ମୋର୍ ଜୀବନ ଧନ ମୋ କେଶବ ମୁରଲୀଧାରୀ। ଆର୍ କଥା ଦେଇଥିଲେ ମୋର୍ ଜୀବନ ଧନ ମୋ କେଶବ ମୁରଲୀଧାରୀ। ଏ ପିଲା କାଁ ଯେ ନି ହେବାର ଜାନସୁ? ହଁ। ଇ ଲୋକର ସତୁର୍ ନାଇଁ ଆସବାର୍। ଏ ଗୋ, ମୁଡ଼ି ଗାଜଲେ ହେଥିର୍ ଲାଗି ଡରି କରି ପଲେଇ ନାଇଁ ଆସବାର୍ ପିଲା। ଏଦେ ଶୁନ୍, ଇ କିଏ ଦେଖିଛ କହିଦେ ତାମା, କାହ୍ନୁ ଆସିଛନ୍ ଗୁପେ ବୋଲି। କିଏ ଦେଖିଛ କହିଦେ ତାକ, କାହ୍ନୁ ଆସିଛନ୍ ଗୁପେ ବୋଲି। ରଖିଛେଁ ଦହି ଛେନା ସର ମା, କାହ୍ନୁକେ ଖୁଏଇ ଦେମି ବୋଲି। ରଖିଛେଁ ଦହି ଛେନା ସର ଗୋ, କାହ୍ନୁକେ ଖୁଏଇ ଦେମି ବୋଲି। ମୋର୍ କଥାକେ ଭୁଲି ଗଲେ କେଁ ଶ୍ୟାମ ଘନ, ମୋର୍ କଥାକେ ଭୁଲି ଗଲେ କେଁ ଶ୍ୟାମ ଘନ। ରାଧେ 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 ରାଧେ। ଆର୍ ବାଟ ଦେଖୁଛେଁ କେବେ କାହ୍ନୁ ଆଏବେ ବୋଲି। ଆର୍ ଘର ଜୁଗିଛେଁ କଲା କାହ୍ନୁ ଆଏବେ ବୋଲି। କଥା ଦେଇଥିଲେ ମୋ ଜୀବନ ଧନ କେଶବ ମୁରଲୀଧାରୀ। ମୋର, ଜୀବନ ଧନ ମୋର, କେଶବ ମୁରଲୀଧାରୀ। ଲାଗୋ। ପିଲାକେ ଡାକି ଦେଖସି ନି। ଏ ମା, ଡାକି ଡାକ, ଡାକି। ଇ ମାଇ, ନିଜ ପୁରେ ଥାଇ ଜାଣିଲା ଦୂତୀ, ଆର୍ ଛାଡ଼ି ବାହାରିଲେ ଗୃହ ପିରତୀ। ଇ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଇ ମା, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆର୍ ପ୍ରଭୁ ହୋଇଛନ୍ତି କୃଷ୍ଣ ମାୟାରେ ମା, ଛାଡ଼ିଣ ଗୃହର ପାର। ଆଗୋ ଏମନ୍ତ ସମୟେ ଇ ଦୂତିକା ବିଜୟ। ଦୂତିକାକୁ ଦେଖି ହରଷ ନନ୍ଦ କୁମାର। ମୁଇଁ ଇଛେନ୍ ଦେଖଲି ଯେ। ମା ପିଲା ଆସିଲେ ନ ଏନ୍ତା ଲାଗୁଛେ। କାଣା ଲାଗୁଛେ? ମୁଡ଼ିଆ ତ ମାନଲି ଯେ ମତେ ଚିହ୍ନଲା ବାରେ ନାଇଁ ଲାଗେ। ଓ, ଆଇଥିବେ ନ, ଯେ ଶୁନ, କାନ୍ତି ଲାଗି ଡାକଲି ଯେ ପଚରାସ। ହଇ କି କଲେ କାହ୍ନୁ ଦୀନବନ୍ଧୁ ନାରାୟଣ, ଇ ତୁମେ କାନ୍ତି ଲାଗି ଡାକଲ ଗୋ ମୋର ଇ ଚରମନ। ଦୂତୀ ଗୋ। ଓ। ହଁ, ମୁଇଁ ତମକୁ ଡାକିଥିଲି ସଜନୀ। ଦେଖ ତ ପିଲା, ଏତେ ନିଶା ରାତି ଡାକସ ଯେ, ତୁମର ଡାକ ଶୁନି କରି ମୁଇଁ ଘରୁ ତରସ ନର୍ଦି ଆସିଛେଁ। ସତେ ଗୋ? ହଁ। ଡାକତ ତ ଦିନ ବେଲିଆ ଡାକତ ପିଲା, ଏନ୍ତା ରାତି ନାଇଁ ଡାକବ। ହଏ ଗୋ ସଜନୀ। ହଁ। ଜଣ କରି କରି ଯାଏସୁ ଆର୍ ଦିନ ମେ ଧାନେ ଶୁଇ ଦେସୁ, ହେଥିର୍ ଲାଗି ଆମର ରାତି ଚେତୁଛ। ରାତି ଚେତୁଛ। ହଁ। ପଚରେ ଦେଖସି କାଏଁଥି ଲାଗି ଡାକଲେ ଯେ। ଇ ମତେ ଡାକ ଦେଲ କାହିଁ ପାଇଁ? ହଏ ଗୋ। ଇ ମତେ ଡାକ ଦେଲ କାହିଁ ପାଇଁ ମୋର୍ ଶ୍ୟାମ? କହେଲା କହ୍ନେଇ ମୋର୍ ବାପ ଗୋ ନୀଳମାଧଇ। ମତେ ଡାକ ଦେଲ କାହିଁ ପାଇଁ? ମତେ ଡାକ ଦେଲ କାହିଁ ପାଇଁ ମୋର୍ ଶ୍ୟାମ? କହେଲା କହ୍ନେଇ ମୋର୍ ବାପ ନୀଳମାଧଇ। ଆଗୋ ଇ ଡକାଇଲ କିନି ମତେ ଗୋ, ଫେରି କହିଦିଅ ନା ମତେ ମା, ଫେରି କହିଦିଅ ନା ମତେ। ଡକାଇଲ କିନି ମତେ ଗୋ, ଫେରି କହିଦିଅ ନା ମତେ ମା, ଫେରି କହିଦିଅ ନା ମତେ। ଆ ତୁମ ଡାକୁନି ଆସେ ଧାଇଁ, ତୁମ ଡାକୁନି ଆସେ ଧାଇଁ ମୋ ଶ୍ୟାମ। କଲା କହ୍ନେଇ ମୋର୍ ବାପ ନୀଳମାଧଇ। ମାମୁ ଗୋ, ରାତି ବେଲର କଥା ଏ। ଆଗୋ ଇ ତିରି ନାରୀ ମୁଇଁ ଅବଲା ମା, ନ ଯୁଗାଏ ରାତ୍ର ବୁଲା ଗୋ, ନ ଯୁଗାଏ ରାତ୍ର ବୁଲା। ଇ ତିରି ନାରୀ ମୁଇଁ ଅବଲା ମା, ନ ଯୁଗାଏ ରାତ୍ର ବୁଲା ଗୋ, ନ ଯୁଗାଏ ରାତ୍ର ବୁଲା। ରାତି ଗୁଟେ ଟୁକେଲ ମାଇକିନାକେ ଡାକବାଟା କେତେ ଅସୁବିଧାର କଥା, ବୁଝି ପାରଲ ତ? ଗୁଟେ ବିକାଲ ଗୁଟେ। ଯେ। ତାକର୍ ଡାକ ଶୁନିକରି ଏତେ ନିଶା ରାତି ପଲେଇ ଆସିଛେଁ। ଭଲ୍ କରସ ତମେ, ଏସ ଯେ। ଆଗୋ ଇତିରି ନାରୀ ମୁଇଁ ଅବଲା ମା, ନ ଯୁଗାଏ ରାତ୍ର ବୁଲା ଗୋ, ନ ଯୁଗାଏ ରାତ୍ର ବୁଲା। ରାତ୍ର 5 ଘଡ଼ି ହୋଇଛଇ, ରାତ୍ର 5 ଘଡ଼ି ହୋଇଛଇ ମୋ ଶ୍ୟାମ। ଗଲା କହ୍ନେଇ ମୋର୍ ବାପ ନୀଳ ମାଧୋଇ। ଆଗୋ ଇ ପୁଛେ ପୁରସ୍ତମ ଦାସ ମା, ବହନେ କର ପ୍ରକାଶ, ବହନେ କର ପ୍ରକାଶ। ଲାଜ ଲାଜ ହୋଇ ଦୂତୀ, ଲାଜ ଲାଜ ହୋଇ ଦୂତୀ, ପଚାରେ ବିନୟ ହୋଇ ମୋ ଶ୍ୟାମ। ଗଲା କହ୍ନେଇ ମୋର୍ ବାପ ଗୋ ନୀଳ ମାଧୋଇ। ଇମା ଇ ଦୂତୀ କା ବଇଲେ ନନ୍ଦ ତନୁଜ, ଆଗୋ କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଜାଣୁ ନାହିଁ କି? ନାଇଁ। ରଙ୍ଗାବତାର ଯହିଁ ପାଇଁ କି ଲୋ ଗୋପାଳୁଣୀ ତୁଲେ ମୁହିଁ। ଆଗୋ କରି ନାହିଁ ରାସ ଆଜ ଯେ ବଶ୍ୟ। ସଜନୀ ଗୋ। ହେଲେ ଗୋପୀମାନେ ହେଲେ ନାହିଁ। ଦୂତୀ ଗୋ। ଦେଖ ତ ପିଲା, କାଁ କଥାବାର୍ତ୍ତା ହେଲା, ତମେ ସୁରେ ସୁରେ ପଲେଇ ଗଲ ନା କେଁ ଗୋ? ମତେ ବୁଝେଇ କରି ଟିକେ କହ। ଯେତେ ଗୋପପୁରେ 16 ସହସ୍ର ଗୋପ ନାରୀ ଅଛନ୍ ଧନ। ହଁ, ହଁ। କେହି ବି ମତେ ନାଇଁ ଚିହ୍ନି ବୋଲିକରି କହେସନ୍ ଗୋ। ଇ ମା ଗୋ, ଇଟା କଥା ବୋଲି କଥା କହୁଛ କେଁ ଗୋ? ଦେଖ ତ, କିଏ ପରେ ଗୋପପୁରର ବାସୀ କିଏ ବି ନାଇଁ ଚିହ୍ନନ୍ ବଲସନ୍ ପିଲାକେ। ହେନ୍ତା କଥା ନାଇଁ କହ ପିଲା, ପାଏନ୍ ପିଇ ପିଇ ଲାଗମି ମୁଇଁ, ହଁ। ଇ ଆମର୍ ଗାଁକେ ଦିନକେ ଚାର୍ ଥର ପାଞ୍ଚ ଥର ଆଉଛେ। ଦେଖ ତ, ଆର୍ କିଏ ନାଇଁ ଚିହ୍ନି ବଲସନ୍ ଯେ ପିଲା ସବୁଦିନ ଏକା ଆଉଛେ ଯାଉଛେ। ଯେ ମା, କାଁ ହେଲା ଯେ ନାଇଁ ଚିହ୍ନନ୍? ଯେ କାଁଥି ଲାଗି ଡାକଲ ବୋଲୁଛ? ଓଏ। ବୋଇଲେ କାଁ ଯେ ପଚରଉଛନ୍ ଦୂତୀ? आज का डेट में ବାବୁ, ଯେଡ଼େ ବଡ଼ ବେମାରୀକେ ଧରି କରି ହସ୍ପିଟାଲ ନେବ ବୋଇଲେ, ହେ ବେମାରୀକେ ଦେଖତେ ଦେଖତେ ଡକ୍ଟର ସୁଜା ନାଇଁ। ଇଞ୍ଜେକ୍ସନ ଲଗେଇ ନାଇଁ ଦିଏ। ଆଗେ ତମର ଥୁକ୍‌କେ ଚେକ୍ କରବା, ତମର ବ୍ଲଡ ନେବା ଚେକ୍ କରବା, ତମର ଥୁକ୍ ନେବା, ତମର ଲାଟ୍ରିନ୍, ଏବେ ଗୁଟେ ମେସିନ୍ ଆସିଛେ ର, ମୁଇଁ ଶୁନେଇ ଦେଇଥିସି ଆଜ୍ଞା ଆମର ଗାଁ ଲୋକକେ। ଏବେ ଗୁଟେ ମେସିନ୍ ଆସୁଛେ ଯେ ଗଲା ମାସର 12-13 ତାରିଖ ହସ୍ପିଟାଲ ଟିକେ ଯାଇଥିଲି, ଏନ୍ତା ବାନ୍ଧି ଦେଲା ବାବୁ, ବସାଲା ଆର୍ ବାନ୍ଧି ଦେଲା, ଆର୍ ଇଆଡ଼େ ଏନ୍ତା ଚିପୁଥିଲା, କାଁଟା ଦେଖଲା ଯେ ମା ମୁଇଁ ବୁଝି ନାଇଁ ପାରନି। ଏଟା ପିପି ମେସିନ୍ ଗୋ। PP machine. ଏଟା ପିପି ନେ, ଏଟା ବିପି, ବିପି। ବେମାର ଚିହ୍ନବାର୍ ଲାଗି ସରକାର କେଡ଼େ ବଡ଼ ବୁଦ୍ଧି କଲା ଆର୍ ମେସିନ୍ ଆନିଛେ ନାଇଁ କେଁ? ଏନ୍ତା ପ୍ରେସର କଲେ ବେଲେ ଏଟା ବ୍ଲଡ ଜଣା ପଡ଼ସି। ଜଣା ପଡ଼ସି। ସେ ବାରି ତୁମର କଥାବାର୍ତ୍ତା ସବୁ, ତୁମର ଦିଲର କଥା, ତଲର କଥା, ମୁହଁର କଥା, ମନର କଥା। ମନର କବାଟ ସବୁ। ଇ ତଲର ଉପରର କଥା ଯଦି ତମେ ଖୁଲି କରି ନାଇଁ କହେବ ବୋଲେ, ଇ ମୁଇଁ ମାଞ୍ଜା କେନ୍ତା କରି? ଏତେ ଦିନ ତମେ ଯେନ୍ ଆମକେ, କମ ସେ କମ ଆମକେ ଦୁଇ ଲୋକେ ତ ଖୁଲି କରି କହେ ତ। ନାଇଁ କ୍ୟା ଗୋ? ଏ ଗୁପ୍ତେ ଗୁପ୍ତ ତମେ ରଖି ଦେଇଛ। ଯାକେ କଥା ହୋ କି ନାଇଁ ରଖ, ନାଇଁ ରଖ। ଦୂତୀ ଗୋ, ଯେ କାଁଥି ଲାଗି ଡାକଲ ବୋଲୁଛ? ଆମକେ ତ କ୍ଲିୟର କଥା କହିଦେ ତ। କାଁ ହଉଛେ, କାଁଟା ହଉଛେ, କେନ୍ତା ଦୁଃଖ ବେମାର? ଆଗୋ ଦୂତୀ ଆଜ ରାତି। ହେଲା ଗୋ, ଆଗୋ ଦୂତୀ ଆଜ ରାତି। କାଲି ଯମୁନାର କୂଲେ ରାଧାକୁ ଦେଖିଲା ବେଲେ। କାଲି ଯମୁନାର କୂଲେ ରାଧାକୁ ଦେଖିଲା ବେଲେ, ଅଙ୍ଗେ ମଦନ କଲା ଗୋ, ଅଙ୍ଗେ ମଦନ କଲା ଗୋ, ଅଙ୍ଗେ ଝୁରିଲା। ଆଗୋ ଦୂତୀ ଆଜ ରାତି ରାଧା ପ୍ରେମ ନୋହିଲା ଗୋ, ଆଗୋ ଦୂତୀ ଆଜ ରାତି। ରାଧା ପ୍ରେମ ବିନା ମୁହିଁ ନ ରହେ ଗୋ ଦୂତୀ ସହି। ଦୂତୀ, ଆଗୋ ଦୂତୀ, ମୋର୍ ମୁଡ୍ ଫାଏଁ ଫାଏଁ କରୁଥିଲା ଧନ, କାହିଁ ଭାଗୁଛ ଡରି କରି? ମରିଗଲା ନା ବୋଲୁଛ? ମୁଇଁ ମଲେ ପରେ ଭାତ ଖାଇବେ ଦେଖୁଛ। ଜାନିଛୁ ଗୋ ବୁଆ, ମୁଇଁ କେନ୍ତା ରେ, ମୁଇଁ କେନ୍ତା ଡାନ୍ସ। ଅଙ୍ଗେ ମଦନ ଘାରୁଥିଲା ସଜନୀ। ମଦନ? ମଦନ। ଆଚ୍ଛା। ରାଧା ପ୍ରେମ ବିନା ମୁହିଁ ନ ରହେ ଗୋ ଦୂତୀ ସହି। ତିନ୍, ଚାର୍, ପାଞ୍ଚ, ଛଅ। ହଁ, ମୋର୍ ମାଇ ନ, ମୋର୍ ରାଧା ମାଇ ସେଟା ଗୋ ଧନ। ହଁ, ଛଅ ଦି ଲାଗଲା। ମୋର୍ ରାଧା ମାଇ। ଆଗୋ ରାଧା ପ୍ରେମ ବିନା ମୁହିଁ ନ ରହେ ଗୋ ଦୂତୀ ସହି। ଅଙ୍ଗେ ମଦନ କଲା ଗୋ। ସମଲା, ସମଲା। ନେ ଗୋ, ଏ ଲିଅର ମା। ଦୁଇ ଥର ପଡଲା ନା, ପିଲାକେ ସମଲା ବଲା କେ ତୁଇ କହ ଯେ ଫାପୁ ଚାକିରି। କେନ୍ତା କଥା କହୁଛେ କେନ୍ତା, ମୁଇଁ ଯେ କିରା ଜିରା ସମିଗଲା ବୋଲି ମୁଇଁ ଫପରା ଝାଞ୍ଜରା, ହେଁ? ବୋଇଲେ ପାରେ ତ ପଡଲା ତ ପଡଲା, ଏଇଛନ୍ ଅଙ୍ଗେ ମଦନ। ହଁ, ଅଙ୍ଗେ ମଦନ ବଲି ଦେଲା କିନି। ହେନ୍ତା ଏ। ଯେହେତୁ ଲାଗି ମୁଁ ନମସ୍କାର ପ୍ରଭୁ, ତମର ମଦନ, ଇ ମଦନ ତମକୁ ନେଇ ଘାର ପ୍ରଭୁ। ଅଙ୍ଗେ ମଦନ କଲା ଗୋ, ଅଙ୍ଗେ ଝୁରିଲା। ରାଧା ପ୍ରେମ ନୋହିଲା ଗୋ, ଆଗୋ ଦୂତୀ ଆଜ ରାତି। ଦୂତୀ ଗୋ, କାଲି ଯେତେବେଲେ ଯମୁନା କୂଲକେ ଯାଇଥିଲି ଧନ। ଏ, ଯମୁନା କୂଲ। ଯମୁନା କୂଲକେ ସଖା, ମୋର୍ ମାଇଁ ଯୁଡ଼ା ଗରିଆ ଧରିଥିଲେ, ଆର୍ କାନେ ନାକେ ସୁନା ଗୁନା ପିନ୍ଧିଥିଲେ, ଆଉ କେନ୍ତା ଚାଲି ଯାଉଥିଲେ ଜାନିଛ? ରାଜହଂସ ପରି। ମୋର୍ ମାଇଁ ରାଜହଂସ ପରି ଚାଲି ଯାଉଥିଲେ ଗୋ ଦୂତୀ, ଆର୍ ମତେ ଯେତେବେଲେ ନାଇଁ ଦେଖିଲେ, ନାଇଁ ବେଟା, ନାଇଁ ଆସବାର, ନାଇଁ ଆସବାର। ଏନ୍ତା କରିଦେଲେ ଗୋ। ନାଇଁ ଡର ଧନ। ନାଇଁ ଡର ରେ, ନାଇଁ ଆସି। ରାଜହଂସ ନାଇଁ ବଲବ ତ ଇନ। ପିଲା ଡରି ଗଲା ଯେ କେନ୍ତା ହେ? ଜର ମୁର ଯଦି ହେଇଯିବା ବେଲେ। ଉତର ମା। ନାଇଁ ପଲାଲା ନ। ଉତର ଧନ। ଉତର ବା। ଏକ କରିଦିଛେ ରେ ବେଡ଼ି। ଏଦେ ଶୁନ, କେନ ପରେ ସେ ରାଧା ମାଇକେ ଦେଖିଦେଲା ଯେ ରାଜହଂସ ଏନ୍ତା ଚାଲି ଉଠିଲା ପରି। ଓଏ ବୁଆ, ରାଜହଂସ ବୋଇଲେ ବି ଆଜ୍ଞା ମାନେ ଦୁଇ ପ୍ରକାର। ଗୁଟେ ରାଜହଂସ ଅଛେ କି ତାର ଟଟି ଏତେ ଲମ୍ବା, ବୁଝିପାରିଲୁ? ଯଦି ଗାଡ଼ି ମଟରକେ ଦେଖଲା, ଭିଡ଼ିଛେ କେନ୍ତା ଚାଲସି ଦେଖ। ରେଡି? ଏନ୍ତା କରି ହଲି ହଲି ପଲାବା। ଇଟା ହେଲା ରାଜହଂସର ଚାଲି। ରାଜହଂସର ଚାଲି। ଆର୍ ଗୁଟେ ଅଛେ କୁଦି ହଂସ। ଯଦି ଖୁରି କିନା ମାଜୁଥିବୁ ବୋଲେ ନାଲି ତରା ତରା ବୁଲୁଥିସି। ଏତ୍ତା ଚାଲିକେ ଦେଖ, ମା ତୋର ରାଧାର ଚାଲିକେ ଦେଖ। ଓ କୁଦି ହଂସ। ରେଡି? ଏନ୍ତା କରସି। ଆର୍ କେନ ପରେ ଯମୁନା କୂଲେ ତାର ରାଧା ମାଇ ଯୁଡ଼ା ଗରିଆ ଧରଲା ପରେ ଶୁନ୍, ଆରୁ ଏ ଦେ ତାର ଚାଲି ଦେ ରାଜହଂସ। ଇ ତୋର ମାଇକେ କାଣା କୁହରା ମାମା ହେଇଛେ କି ମଶାନ ବଜରଲା ନା ବୁଲଛେ? ଯାହାର ଦିହେଁ ଟୁପେ ମାଛି, ଲୋକେ କହୁଛନ୍ ବାଟି ବାଟି। ମତେ ମାଛି ବୁଲୁଛେ ପରେ, ଏଁ? କଥା ଶୁନ। ତମର ତ ନାକ୍ ଗୁଟେ ଜେଡେ ଅଛେ ଯେ ଗୋ, ଆଦେ ଆମର ଇ ଗାଁ ଲୋକେ ପଚର। ହଁ ବାବୁ, ସବୁ କଥା କହବ। ମାଏ ପଢମା ନାକି, ତମର ନାକେ ତ ଦୁଇ ମାନ୍ ଧାନ ଧରବା ଗୋ। ମୋ ନାକେ ବାବୁ। ଆମର ଦେଖ ବଟି ଗାଁ। ଦେଖ, ଦୂତୀ ନାକ୍ ଦୁଇ ମାନ୍ ଧାନ ଧରସି ଗୋ, ବଡ଼ ମା ଏଡ଼କି ଅଛି। ତମର ପଡ଼ାର ଲୋକ ବି ଦେଖ, ଏଡ଼କି ଅଛେ ଗୋ। ତମର ପଡ଼ାର ଲୋକ ବି ଦେଖ, ଦୂତୀ ନାକ୍ ଦୁଇ ମାନ୍ ଧାନ ଧରସି। ନା, କାଁ ବଲବେ? କେନ୍ତା କର ମୁଇଁ ଘିଚି କରି। ମୁଇଁ ହାଟକି ଦେଲା କାଁ ବୋଲଛେଁ ରେ? ଯେନ୍ କଥାବାର୍ତ୍ତା ନାଇଁ କହୁଛ ବାବୁ, ଇଟା ଝଗଡ଼ା ହେବାର କଥା କହୁଛ। ଏ ଗୋ ବୁଆ, ସେ ରାଧା। ଦୂତୀ ଗୋ, ହଁ। ଆଗୋ ଏଥୁକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ଇମା ମନ୍ଦେ ମନ୍ଦେ ହସି କହନ୍ତି ଦୂତୀ। ଆର୍ କହ କାହା ପାଶେ ବୋଲୁଛ ମତି ମା, ତା ପାଶକୁ ଯିବି ମୁହିଁ। ଆଗୋ କହିବି ବଚନ ମୁହିଁ ବି ତା ମନ କଲା କାନ ବାପ ଧନ ଗୋ। ଆଣି ତୁମକୁ ଦେବି ଭେଟାଇ ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ତା ମଧ୍ୟେ ରାଧିକା ବଡ଼େ ସୁନ୍ଦର, ବିଶେଷ ଅଟେ ସେ ରାଜଦୁହିତ, ତା ପାଶକୁ ଦୂତୀ ଚଳ ତୁରିତ ଗୋ, ମୁଁ ଅଟେ ରାଜତନୟ ଗୋ। ଏତେ ବୋଲି ହରି ଦୂତୀ କର ଧରି, ହେଲେ ଭେଟାଇ ଦିଅ ଆପଣ ଗୋ। ଆନବାର୍ ଲାଗି ତମକୁ ଡାକିଛେଁ ଧନ। ଯ, ମୋର୍ ମାଇକେ ଆନିଦେବ, ଯ। ହେଥିର୍ ଲାଗି ମୋର୍ ମାଇଣ୍ଡ ଖରାପ ହେଇଯାଇଥିଲା ନ। ଯ ସଜନୀ, ଯ, ମୋର୍ ମାଇକେ ଆନିଦେବ, ଯ। ଦେଖ, ଇ କଥା ତମେ ଶୁନିଥ। ରାଧାକେ ବଲସି ମୁଇଁ ମକର। ସେ ମୋର୍ ଛୁଆ ଦିନର ସମକଟା ଗଜାମ। ହଁ, ହଁ। ସେ ରାଧାକେ ବଲସି ମୁଇଁ ମକର। ତାକେ ବଲସି ମୁଇଁ ଗଜାମ। ରାଧାକେ ବଲସି ସମକଟା। ସାଙ୍ଗ ମକରକେ ମନେ ଭାବି ଦେଖ ଯେ କିଏ ଏନ୍ତା କଥାବାର୍ତ୍ତା କହେବା? ଏ ଦୂତୀ ତ ରାଧାକେ କ୍ୟା ବଲସି? ଗଜା ମୁଙ୍ଗ ବଲସି। ଗଜା ମୁଙ୍ଗ ବଲସି। ଓ, ଗଜା ନାକଚନା ବଲସି। ହଁ, ହଁ। ଗଜା ମୁଙ୍ଗଫଲି ବଲସି। ନାଇଁ, ନାଇଁ, ନାଇଁ। ସେଟା ନାଇଁ ସେ। ସାଙ୍ଗ ମକର ଏ। ହଏ ରେ ବୁଆ, ତୋର୍ ମା ବୁଆ ଅଛନ୍। କକା କାକି ଅଜା ଦାଦି ସବୁ ଭରିଛନ୍, ନାଇଁ କେଁ? ଇ ଲୋକ୍ ବାକ୍‌କେ କହେ ତୁ କେନ୍ ବାଟର କାଣି ଚୁଟି ଗୁଟେ ଆନିକି ଯୁଗାଡ଼ କରିଦେତେ। ଇ ମୁଇଁ ପରପରା ଭାଞ୍ଜି ବକେ ବାଗଧରା ରାତି 3-4 ବାଜସିନ, କେନ୍ ମାଇକିଣାକେ ଉଠେଇ ଯିମି କହ, ଇଟା ମାରଖିଆ ଚଲନ୍ ନାଇଁ ସେ। ହଏ ଗୋ, ମୁଇଁ ଦିଶୁଛେ କେନ୍ତା, ଆର୍ ମୋର୍ ଲାଗି କାଣି ଛୁଟି ପୁରେ। ନାଇଁ, ତାର୍ ସୁକେ ଯେ କରିଶ୍ମା କପୁର ଆସବା। କଥା କହୁଛ ଜି। ବାବୁ, ରାଧାର କଥା ବୋଇଲେ ମତେ ନାଇଁ କହ। ମୁଇଁ ଇ କଥା ଯଦି କହିଥିତ ବୋଇଲେ ମୁଇଁ ଦୁଇ ହାତ ଖସରି ଦେଇଥିତି, ମଜାକ ନାଇଁ କରବାର୍। ସଖା। ହଏ ଗୋ, ଶୁନ। ଇଟା ଆମର୍ ଦୂତୀ ନୁହେଁ ସେ। ଆଗୋ ଇ କଲା କାହ୍ନୁ ବାଚୁଲିଆ, ଇ ତୁମେ କାଁ ଯେ ଏନ୍ତା ହେସ ଗୋ ପିଲା, କଲା କାହ୍ନୁ ବାଚୁଲିଆ। ତୁମେ କାଁ ଯେ ହଏ, ତୁମେ କାଁ ଯେ, ତୁମେ କାଁ ଯେ ଏନ୍ତା ହେସ ଗୋ ପିଲା, କଲା କାହ୍ନୁ ବାଚୁଲିଆ। ଆଗୋ ହେ ରାଧାକେ ଯେ ମାଇ ବଲସ ଗୋ, କୁରିଆ କଥା କାଁ ଯେ କହେସ ମା, କୁରିଆ କଥା କାଁ ଯେ କହେସ। ଇ ରାଧାକେ ଯେ ମାଇ ବଲସ ଗୋ, ଏନ୍ତା କଥା କାଁ ଯେ କହେସ ମା, ଏନ୍ତା ବ୍ୟବହାର କାଁ ଯେ କରସ। ଆ ଚନ୍ଦ୍ରସେନା ପରେ ହଁ ମଉଲା, ଆ ଚନ୍ଦ୍ରସେନା ପରେ ହଁ ମଉଲା, କଲା କାହ୍ନୁ ବାଚୁଲିଆ, ତୁମେ କାଁ ଯେ ଏନ୍ତା ହେସ ଗୋ ପିଲା, କଲା କାହ୍ନୁ ବାଚୁଲିଆ। ଦୂତୀ। କେନ୍ତା କଥା? ଇହାଦେ ଗୋଟେ ସଞ୍ଚାର ଆଜ୍ଞା ମାନେ ନେଇ ବଜାସନ୍ କେ? ସଞ୍ଚାର ଗୋ, ବାହାକ, ବାହାକ। ଆଚ୍ଛା, ଆଚ୍ଛା। ଆମର ଆଡ଼େ ବାହାକ ବୋଲସନ୍। ହଏ, ହଏ, ବାହାକ। ଯେ ସେନର ବିଟ୍ ଟେ ବାଜବା। କାଁ ବୋଲବା? କ୍ୟା ବୋଲବା? ହଁ। ଏ ରାମଧୁନ ବାଜେ, ଗୋପାଲ ଧୁନ ବାଜେ, ରାମଧୁନ ବାଜେ, ଗୋପାଲ ଧୁନ ବାଜେ। ଦେଖ ଦେଖ ଗୋ ନାତେନ, ଛେକ ଛେକ ଗୋ ନାତେନ, ଗିନାତି ଭାତ ଗୁଟେ ଦେ, ଥାଲିତି ଶାଗ ଖଣ୍ଡେ ଦେ ବୋଲଥିବା। ଦେଖ, ଇ ଥାଲିର ଭାତ ପେଟ ନାଇଁ ପୁରୁଛେ ଆର୍ ଗିନାତି ପରେ ଭାତ ଖାଇବା। ଆର୍ ଖାଇ ସାରଲେ କାଁ ବୋଲବା? ଇ ଥାଲି ନେ ଖଉଥିନି ଯେ ପରଛା ଶୁଖି ବସନି, ହଁ। ଯେ ଏବେ ମୋର୍ ମା ଗିନା ଯୋଡ଼େ ଆନିଦେଇଛେ। ମାନେ ବଡ଼ ବଡ଼ ଥିବା ଗିନା। ଆମର୍ ଗିନାକେ ତୁଇ ଗିନେ ଭାତ ଖାଇଛୁ ବୋଇଲେ ତ ଚାପି ଇ ଗିନା ଖେଇ ଦେଇଛେ ବେଲେ ଗୋ ଗୁଲା ଦିନ ଲାଷ୍ଟକେ ଖେଇ ଖୁଆ ସାରଲେ କାଁ ବୋଲବା? ହଁ। ଆମର୍ ବଲାଙ୍ଗୀର ଜିଲ୍ଲାର ଗୁରୁର ବାଜନାଟେ ବାଜବା। କାଁ ବୋଲି ବାଜବା? ବିଚରା ମରିଗଲେ ନା ହୋ। ହଁ। ଆମର୍ କପିଲ ଆଜ୍ଞାର ବାଜନା। କାଁ ବୋଲବା? ଗିରି ନାଡ଼ା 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 ଗିରି ନାଡ଼ା, ଗୁ ବେଟି ଖା, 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 ଗୁ ବେଟି ଖା। ହେନ୍ତା କଥା କେନ୍ତା କହେସ ସଖା? ହଏ ରେ ବୁଆ, ଲୋକ୍ ଭାତ ଶାଗ ଖାଇ ସାରଲେ ବୋଇଲେ ମିଠା ଖାଏସନ୍। ମିଠା ଖାଏସନ୍। ଧନିଆ। ବସିକରି ଆରାମ କରସନ୍, ଝାଲ ଫାଲ ବାହାରଲେ ପଙ୍ଖା ତଲେ ବସସନ୍। କିଏ ଥି ଦାଁତ ମୁଡ଼ ଯଦି କଣା କଣା ଅଛେ ବୋଇଲେ ଡାଙ୍ଗ ଡୁଙ୍ଗ ଧରି ପକେଇ ଦେସନ୍, ସାଫ କରସନ୍। ଆର୍ ତୁଇ ଭାତ ବୁତି ଖେଇ ସାରଲୁ ବୋଇଲେ ଏଟା ଗୁ ବେଟି ଖାଉଛୁ ବଲ୍। ତୋକେ କହବା କେ ଗୁ ବେଟି ଖା ବୋଲି, ବାଜନା କହବା। ଆଚ୍ଛା, ବାଜନା ହେ। ହଁ। ଗୁ ରେ କେନେ ବେଟି ଖାଇବା କେ? କଲା କାହ୍ନୁ। କାଁ ଯେ ଏନ୍ତା ହେସ ଗୋ ପିଲା, କଲା କାହ୍ନୁ ବାଜୁଲିଆ। କଥାବାର୍ତ୍ତା କହୁଛ ଯେ ମୋର୍ ମନକେ ନେଇ ଯିବା। ଓଏ ଗୋ, ରାଧା କାଇଁ ହେବେ ଆର୍ କୃଷ୍ଣ କାଇଁ ହେବେ? କାଇଁ ହେବେ? ରାଧା ତ ଗୋରିଆଟା, ଆମର କୃଷ୍ଣ ବି ଗୋରିଆ ଅଛେ। ତମେ ରାଧାର କଥା କହବ ବୋଇଲେ ପିଲା, ମୁଇଁ ଇ କ୍ଷଣି ଘରକେ ପଲେଇ ଯିମି। ଆର୍ ମୁଇଁ ରାଧାର ପାସକେ ବୋଇଲେ ନିଷ୍ପତ୍ତି ନେଇ ଯିମି। ତମେ ଇ କଥାବାର୍ତ୍ତା ମତେ ନେଇ କହନ। ନାଇଁ, ନାଇଁ, ମତେ ନେଇ କହନ। ସଖା ହୋ, ହଁ। ରାଧାକେ ଯେ ମାଇ ବଲସ ଆରୁ, ହଁ, ହୁରିଆ କଥା କାଏଁ ଯେ କହେସ ବୋଲୁଛ? ହଁ। ସଜନୀ, ଆର୍ ତୁମେ ପୂର୍ବର କଥା ପାସରି ଦେଲ। ପୂର୍ବର କଥା ମା, ମୁଇଁ କାଁ କଥା ସୁର ରଖିଛେଁ? ହଁ। ରାଧା ମାଇ ଗଲାର ହାର। ଗୁଟେ ବୁଲେଇ ବୁଲୁଛ ପିଲା। ଏ ଧନ ମାଇର ବିନେ ସରଧା, ଗୋତର ବିନେ ସରଧା। ଏ ଧନ ତାର ବିନେ ସରଧା ନାହିଁ ମୋହର ଗୋ, ଦୂତୀ ସହି ଶୁଣ।